ସବଲା ମୋର୍ ଜୁହାର୍, ମୋର୍ ଆଉ ଗୁଟେ ନୂଆ ଚ୍ୟାନେଲ୍ ଥି ସବଲା ମୋର୍ ସ୍ୱାଗତ କରଥୁଁ। ତ ଏଲା ଦେଖ, ହମନ୍ ଏଲା ପାର୍ସଲ୍ ଆଜ୍ କାଲା ଆଇସେ, ଦେଖବୁ ଚଲ। ତ ଓପନ୍ କରା ହଇ ଏଲା। ଆଉ କାଲା ଏ ଯେ ଦେଖୁଁ, ଆଉ ଯଦି ଭଲ୍ ଲାଗି ହେ କି ନି, ତ ମୋଲା କମେଣ୍ଟ କରିକେ କହ, ମୁଇଁ ଓକର୍ ଲିଙ୍କ୍ ଲା ତୁମଲା ଘରେ ଦେଇଦହୁଁ। ତ ଏଲା ଫାଇନାଲି ହମ୍ ଗୁଟେ ଅନଲାଇନ୍ ଥି ଅର୍ଡ଼ର କରି ରହେନ୍ ଆଇରନ୍ ଷ୍ଟାଣ୍ଡ। ତ ଆଇରନ୍ ତ ପିଲା ଗୁରାକେ ସାର୍ଟ ପ୍ୟାଣ୍ଟ ଲା ନିହାତି ଦେବାର୍ ଲାଗି ଦରକାର ପଡ଼ଥେ। ଅଫିସିଆଲ ସାର୍ଟ ପ୍ୟାଣ୍ଟ ଯଦି ନି ଦହ ଆଇରନ୍ ବେଲେ ଆଉ ପିନ୍ଧବାର୍ ଲାଗି ଭଲ୍ ନି ଲାଗେ। ତ ଇଥି ସେଥି ଆଇରନ୍ ମାରତ ରହ ବେଲେ କିନି ମହା ବିହଜ ଲାଗଥେ। ଆଇରନ୍ କେ ଓକର୍ ସବୁ ମାନେ ସେଟିଂ କରବାର୍ ଲାଗି କି ଇଲା ଦଶା, ସେଲା ଦଶା, ତକିଆ ଦଶା, ବେଡସିଟ୍ ଦଶା କରିକେ। ତ ଇଲା ଫାଇନାଲି ଗୁଟେ ଆଇରନ୍ ଷ୍ଟାଣ୍ଡ ହମ୍ ମଗେଇ ହନ୍। ତ ପହଲା ଲଗାକେ ଦେଖବୁ ଚଲ କେନ୍ତା କାଲା ସେଟିଂ ହଥେ। ଆଉ ଯଦି ଭଲ୍ ଲାଗି ହି ବେଲେ ମୋଲା DM କରହ, DM କରିକେ ମୋଲା ପଚରାହ, ହେଲେ ମୁଇଁ ଓକର୍ ଲିଙ୍କ୍ ଲା ଦେଇଦହୁଁ। ଆଉ ଇଲା ଫ୍ଲିପକାର୍ଟ ନୁ ବୋଧେ ଅର୍ଡ଼ର କରା ହେଇସେ, ମିଷ୍ଟର ଅର୍ଡ଼ର କରି ରହିନ୍। ତ କେନ୍ତା ପଡ଼ଥେ କାଏଁ, ବଢ଼ିଆ ତ ଆହେ, ପୁରା ଷ୍ଟ୍ରଙ୍ଗ। ଆଉ ମାନେ ଯେତେବେଲେ ସେଟିଂ ବି କରେନ୍ ବେଲେ ବି ପୁରା ଷ୍ଟ୍ରଙ୍ଗ ଓକର୍ ହେଇଯିସ୍। ଆଉ ଇଲା ମାନେ ତୁମ୍ ନିଜର୍ ହିସାବେ ହାଇଟ୍ ଆଉ ନିଜର୍ ହିସାବେ ମାନେ ଇଏ ସେଟିଂ କରିକେ ହାଇଟ୍ ଥି ରଖିଲ୍ ପାରହ, ତୁମଲା ଯେତ୍କି ଉଚ୍ଚା ଦରକାର। ଆଉ ଯେନ୍ ଇଲା ଇ ଯେନ୍ ଘିଚଥନ୍ କିନି, ଇଲା ଇନେ ଆଇରନ୍ ରଖହ। ଇଲା ଏନ୍ତା ମାନେ ଘିଚ୍ ଦହ, ଇନେ ଆଇରନ୍ ରଖହ, ଇନେ ଉପରେ ବେଡସିଟ୍ ଟେ ଦଶା ଦହ, ଆଉ ବେଡସିଟ୍ ଟେ ନି ଦଶାଲେ ଟିକେ ଜଲ୍ଦି ଖରାପ ହେଇଯାଇ ମ୍ୟାଟ୍ରେସ୍ ଲା। ତ ବେଡସିଟ୍ ଟେ ଦଶା ଦହ, ଆଉ ପୁରା ଆରାମ ସେ ତୁମେ ଆଇରନ୍ କରିଲ୍ ପାରହ। ସେପାରେଟ୍ ଆଇରନ୍ କେ ଲାଗି ତୁମର ଇଲା ଗୁଟେ ଜାଗା ରହିଯାଇସ୍।